ଆଜି ଆମେ ବନାମା ଦେଖୁନ୍ ଝୁନଗା ଆଉ ଜହ୍ନିର ରାଇ। ବର୍ଷା ମାସେ ନା ଫ୍ରେଶ୍ ଫ୍ରେଶ୍ ମିଲସି, ବହୁତ ଭଲ୍ ଲାଗ୍ସି। ତ ମୁଇଁ ଏଟା କଅଁଲି କଅଁଲିଟା ନେଇଯାଇଥିଲି। ଏଟା ତେଲ୍, ସୁରସୋ, ପିଆଜ୍ ଦେଇକିରି ପହେଲା ଟିକେ ପିଆଜ୍‌କେ ଫ୍ରାଏ କରିଦଉଛେଁ। ଆଉ ପିଆଜଟା ଲାଲ୍ ହେଲା ପରେ ତାର୍ ପରେ ମୁଇଁ ଜହ୍ନି ଆଉ ଝୁନଗାକେ ଲଗେଇଦେମି। ଜହ୍ନି ଆଉ ଝୁନଗା ମିଶେଇକିରି ରାଇ କରବେ ନା, ବହୁତ ଭଲ୍ ଲାଗ୍ସି। ବାଦାମ୍ ଟିକେ ଦେବେ, ବାଦାମ୍, ସୁରସୋ ଆଉ ଲେସୁନ୍ ଆଉ ଶୁଖା ମିର୍ଚା ହେତ୍କି ଦେଲେ ବି ବହୁତ ଭଲ୍ ଲାଗ୍ସି ରାଇ, ମାନେ ସିମ୍ପଲ୍ କରି ରାନ୍ଧବେ ବୋଲେ। ଏଟା ମୁଇଁ ନେଇଥିଲି ବାଦାମ୍, ଲେସୁନ୍ ଆଉ ସୁରସୋ କରି ଦେଖୁନ୍ ଦେଇଦେଇଛେଁ। ଏଟା ପିସି ହେଇଗଲା, ଏଟା ମୁଇଁ ଦେଇଦେଲି। ଝୁନଗା ଆଉ ଜହ୍ନିଟା ଟିକେ ସିଝିଗଲା ଉତାରୁ ମୁଇଁ ମସଲାକେ ଦେଇଦେଇଛେଁ। ଦେଖୁନ୍, ଏଟା ଟିକେ ଟାଇମ୍ ଫୁଟବାର୍‌କେ ଦେମି। ଆଉ ଅଣ୍ଟି ଗଲା ପରେ ଏଟା ରେଡ଼ି ହେଇଯାଇଛେ ମୋର୍ ରାଇ। ଦେଖୁନ୍, କେତେ ସୁନ୍ଦର୍ ହେଇଛେ।